ଟେନ୍ ଟେନ୍। ପିଠା ଆଉ ମାଣ୍ଡିଆର ମାଣ୍ଡିଆ ଟିକ୍ରି। ବାଃ। ଆଜ୍ କେନ୍ତା ଦମଦାର କାମ ବି କରବାର ଅଛି ଜି, ଆମ୍ ଆଚାର ବନାବାର ଅଛି। ହଁ। ବୋଲେ ଦମଦାର ଖାନା ଟିକେ ନାଇଁ ଖାଇଲେ ହେବା? Very good, very good, very good. चलो, खाना खाते हैं। ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ନିନୁ ଆଣ୍ଡ ମମ୍ର ବ୍ଲଗ୍ରେ ଆପଣମାନଙ୍କୁ ହାର୍ଦ୍ଦିକ ସ୍ୱାଗତ। ତ ଆଜକା ପୁରା ଜୋରଦାର, ପୁରା ପ୍ରୋଟିନିୟସ୍ ଟିଫିନ୍ ହେଇଛି, ମାନେ ଆଜକା ପୁରା ଜୋରଦାର କାମ ହେବା। ସକାଲୁ ସକାଲୁ ଆମ୍ ବାହାରିଲିନ ଧରିକରି। ଆମ୍ର ଆଜକା ଗୁଟେ ଦୁଇ ପ୍ରକାର ଆଚାର ବନାମା, ଗୁଟେ ଆମ୍ ପାପଡ଼ ବନାମା, ଆର୍ ଗୁଟେ କୋରଲା ଆଚାର ବନାମା। ତ ଏଇଟା ହଉଛେ ଇନଷ୍ଟାଣ୍ଟ ଆଚାର, ମାନେ ଏଥିର୍ଲାଗି ଖରା ଖୁରି କିଛି ଦରକାର ନାଇଁ ପଡ଼େ। ଯେତେବେଲେ ବନାବେ ପୁରା ହେତ୍କି ବେଲେ ହିଁ ପୁରା ଜାର୍ରେ ଷ୍ଟୋର୍ କରି ରଖିପାରବେ। ଆମ୍କେ ଦୁଇ ଭାଗ କରାହେଇଛେ, କାରଣ ହଉଛେ ଯେନ୍ଟାକି ପିସ୍ ପିସ୍ କରି କାଟ୍ମା, ସେଟାକେ ଆମ୍ ପାପଡ଼ ବନାମା, ଆର୍ ଯେନ୍ଟାକି କୁର୍ଲା ହେଇକରି ବନା ହେବା, ସେଟାକେ ଆଚାର ବନାମା। ଆଉ ଆମ୍ ପାପଡ଼ ବନାବାର୍ ଲାଗି ଖରା ତ ନିଶ୍ଚିତ ଭାବେ ଦରକାର ଶୁଖବାର୍ ଲାଗି, କିନ୍ତୁ କୁର୍ଲା ଆଚାର ବନାବାର୍ ଲାଗି ଖରା ନାଇଁ ହେଲେ ବି ଚଲବା। ଆଉ ଯଦି ଯେନ୍ ଖରା ହଉଛେ, ଖରା ଦେଖେଇଦେଲେ ଆହୁରି ବଢ଼ିଆ। ଆମର୍ ଯେନ୍ ଆଚାର ପାପଡ଼ ଯେତ୍କି ଆମେ ଘରେ ବନାସୁଁ, କାଣା ହେସି, ଖରା ଟିକେ ଟିକେ ଦେଖାତେଲ୍ ଗଲେ ଟିକେ ବଢ଼ିଆ ହେସି, ଲଙ୍ଗ୍ ଲାଷ୍ଟିଂ କରସି। ତ ଫାଇନାଲି ସବୁ ଦେଖୁନ୍, ମୋର୍ କାମ୍ ସରିଗଲା, ଦୁଇ ଭାଗ ହେଇଗଲା, ଗୁଟେ ସିଝାମା ପ୍ରେସର୍ ଥି ଆଉ ଗୁଟେ ଆଚାର ବନାମା। ଇ ଟାଇମ୍କେ ପଲେଇ ଆସିଥିଲା ମୋର୍ ଜୟର ଫେସ୍ ୱାଶ୍। ଦେଖୁନ୍ ଆସୁନ୍ ଆମର୍ ଟମ୍ ଆଣ୍ଡ ଜେରିର ଯୁଦ୍ଧ। ବଢ଼ିଆ ଲାଗ୍ସି। ଗୁଡ଼ି ଗୁଡ଼ି ଲାଗ୍ସି। ନାଇଁ, ଭଲ୍ ଲାଗ୍ସି। ମାଖ ଗୁଟେ। ହେଁ? मेरे लिए, ये मेरे लिए, ये मेरे लिए है, मेरी माँ ने मुझे दिया है। ତୋର୍ ଲାଗି ଏ, ତୋର୍ ଲାଗି ଏ। अब पकड़ो, अब पकड़ो। ଆଚାର ବନାବାର୍ ଲାଗି ତ ମସଲା ଜରୁରୀ ଏ, ସେଥିର୍ଲାଗି ମୁଇଁ ନେଇଛେଁ କିଛି ପାନମୁହୁରି, ଜିରା, ଟିକେ ଜୁଆନି ଆର୍ ଟିକେ ମେଥି। ସବୁଠାରୁ ଜହ ନେଇଛେଁ ପାନମୁହୁରି, ତାପରେ ଟିକେ କମ୍ ଜିରା, ଟିକେ କମ୍ ଜୁଆନି, ତାପରେ ଟିକେ କମ୍ ପାନମୁହୁରି, ଏନ୍ତା ହିସାବେ ନେମା। ଆଉ ଗୁଟେ ଶୁଖା କଢ଼େଇ ତାକେ ଟିକେ ରଙ୍ଗ ବଦଲିବାର୍ ତକ୍ ତାହାକେ ଭାଜି ଦେମା। ଭାଜି ସାରିଲା ପରେ ତାହାକେ ଟିକେ ଥଣ୍ଡା କରି କରି ଆମେ ତାପରେ ଆଇଦର ଆପଣମାନେ କୁଟି ପାରବେ, ନାଇଁ ହେଲେ ଶିଲେ ଚୁରି ପାରବେ, ନାଇଁ ହେଲେ ଗ୍ରାଇଣ୍ଡିଙ୍ଗ କରି ପାରବେ। ତ ଇଆଡ଼େ ମସଲା ମାନେ ଥଣ୍ଡା ହଉନ୍ ହଉନ୍, ଚାଲୁନ୍ ଆମର୍ ଆମ୍କେ ପ୍ରେସର୍ ଥି ସିଝେଇ ଦେମା। ଟିକେ ପାଏନ୍ ନେବେ, ଯେତେ ପାଏନ୍ ନେଲେ ବି କିଛି ଅସୁବିଧା ନାଇଁ ହୁଏ। ହେଥିରେ ଜଷ୍ଟ ଟିକେ ନୁନ୍ ପକେଇଦେବେ ଆର୍ ସବୁ ଆମ୍କେ ପୁରା ଯେନ୍ତା ରଦବଦା ତେଲ୍ ସିଝବା ହେନ୍ତା କରି ସିଝେଇ ଦେବେ, ତିନ୍ ଚାର୍ଟା ହୁଇସିଲ୍ ଆସ୍ବାର୍ ତକ୍। ମୁଇଁ ତ ତିନ୍ଟା ହୁଇସିଲ୍ ମୋର୍ଟା ସିଝି ଯାଇଥିଲା। ତୋର୍ ତ ବନନ୍ ବନନ୍ ସବୁ ସରିଯିବା ବାଗିର୍ ଲାଗୁଛେ। କେନ୍ତା ଲାଗୁଛେ ବେଟା? ଦେଖେ ରେ ମା, ମୁହଁ ଦେଖେ। ଟେଷ୍ଟି ବୋଇଲେ। ଯେନ୍ସି ଜିନିଷ୍ କି ବି ଆମେ ଶିଲେ ବାଟ୍ମା, ସେଥିର୍ ଟେଷ୍ଟଟା ଟିକେ ଆହୁରି ବଢ଼ି ଯାସି। ମୋର୍ ବୁଢ଼ୀ ନାନୀ ବି ଏନ୍ତା ଶିଲେ ବାଟିକରି ହିଁ କରୁଥିଲା। ତ ଆମର୍ ମସଲା ଗୁଣ୍ଡ ଦେଖୁନ୍, ଶୁଖା ମସଲା ପୁରା ରେଡ଼ି ହେଇଗଲାନ। ତ ଏନ୍ତା ହିଁ କରବେ, ଜହ ଖଦଖଦରା ନାଇଁ କରବେ କି ଜହ ଚିକନ୍ ବି ନାଇଁ କରବେ। ସିଆଡ଼େ ପ୍ରେସର୍ ସିଟି ମାରି ସାରିଲାନ, ଇଆଡ଼େ ଆମର୍ କୁର୍ଲା ଆଚାର୍ ବନେଇଦେମା ଆସୁନ୍। ନାଇଁ ହେଲେ ଯେନ୍ ଖରା ହଉଛେ ଯେ ନିହାତି ପୁରା ଭାଜି ହେଇଗଲା ଲେଖା ଲାଗ୍ବା ମତେ। ତ ଏନ୍ତା କଢ଼େଇଟାକେ ନେମା ଆର୍ ପହେଲା ସବୁ କୁର୍ଲା ଆମ୍କେ ସେଥିରେ ପକେଇଦେମା। ଆର୍ ସେ କୁର୍ଲା ଆମ୍ରେ ଆପଣଙ୍କର୍ ଇଚ୍ଛା ହିସାବେ ମୁଇଁ ବ୍ଲାକ୍ ସଲ୍ଟ ଟିକେ ପକେଇଥିଲି ଆର୍ ସାଧା ନୁନ୍ ବି ଟିକେ ପକେଇଥିଲି, ଟେଷ୍ଟ ହିସାବେ ପକାତେଲ୍ ଯିବେ। ଆର୍ ଯାହାର ଇଚ୍ଛା ମିର୍ଚା ଗୁଣ୍ଡ ବି ପକାବେ, ନିନୁ ଖାଇବା ବୋଲି ମିର୍ଚା ଗୁଣ୍ଡ ମୁଇଁ ବିଲକୁଲ୍ ନାଇଁ ପକେଇ ସେଥିରେ। ଆର୍ ଇ ଟାଇମ୍ରେ ଆପଣଙ୍କର୍ ଦରକାର୍ ହିସାବେ ଯେତ୍କି ମିଠା ଖାଏସନ୍, ଖଟା ଖାଏସନ୍, ଯେତ୍କି ଗୁଡ଼୍ ଦଉନ୍ କିମ୍ବା ଚିନି ଦଉନ୍, ସେ ହିସାବେ ପକେଇଦେବେ ଏଥିରେ। ମୁଇଁ ଗୁଡ଼୍ ଟିକେ ଆର୍ ଚିନି ଟିକେ ଦୁଇଟା ନେଇଥିଲି। ଆଜ୍ଞା ବଲସନ୍ ଚିନି ଅନହେଲ୍ଦି ଏ ବଲସନ୍, ହେଥିର୍ଲାଗି ଦୁଇଟା କଲି। ଆଉ କଲର୍ ଆସ୍ବାର୍ ଲାଗି ମୁଇଁ ଜଷ୍ଟ ନେଇଥିଲି ହଲ୍ଦି ଟିକେ ଆଉ ତିଖା ଲାଲ୍ ଟିକେ ଜଷ୍ଟ ନେଇଥିଲି। ଜଷ୍ଟ ଟିକେ କଲର୍ ବି ଆସ୍ବା ଆର୍ ଟିକେ ଟିକେ ରାଗ୍ ବି କର୍ବା। ଏତ୍କି ବେଲ୍ ସିଝତେଲ୍ ଯିବା, ଆଚାର୍ ପୁରା ହେତ୍କି ପରଫେକ୍ଟଲି ହେତେଲ୍ ଯିବା, ଆଉ କିଛି କଡ଼ା ନାଇଁ ପଡ଼େ, ଆଉ ହେତ୍କି ପାନି ଅଂଶ୍ ବି ହେନ୍ତେ ହିଁ ମରିଯିବା, ଆଉ ତାର୍ କଲର୍ ବି ଚେଞ୍ଜ ହେତେଲ୍ ଯାଉଛେ ଦେଖୁନ୍। ଆର୍ ଲାଷ୍ଟକେ ପୁରା ଆଚାର୍ର କଲର୍ ହିଁ ପୁରା ପଲେଇ ଆସ୍ବା। ଆର୍ ଇଆଡ଼େ ଖୁଲ୍ମା ଦେଖୁନ୍, ତାମାନେ ପୁରା ସିଝିକରି ପୁରା ଏକ୍ ନମ୍ବର୍, ପୁରା ପରଫେକ୍ଟ ରେଡ଼ି ହେଇଛେ। ଏଇଟା ଖାଲି ଜଷ୍ଟ ମ୍ୟାଶ୍ କର୍ମା ଆସୁନ୍। ତ ସେଥିରେ ନାଇଁ ହେଲା ବୋଲି ମୁଇଁ ଏଇଟା ମ୍ୟାସର୍ର ହେଲ୍ପ ନେଲି। ଆପଣମାନେ ଯେନ୍ତିକି ବି ମ୍ୟାଶ୍ କରିପାରବେ। ବାକି ବି କେୟାରଫୁଲ୍, ଟିକେ ଗରମ୍ ଥିସି, ହାତ୍କେ ଛିଞ୍ଚରି ଗଲେ ଫୁଟ୍କା ବି ପଡ଼ିଯିବା। ତ ମୁଇଁ ହେଥିର୍ଲାଗି ଛୁଆ ପିଲା ଦୁରିଆନ ରହିକରି ଇ କାମଟା କରୁଥିଲି। ଆଚାର୍ ଯେତେବେଲେ ଶୁଖି ଶୁଖି କରି ଇ ବତିଆ ହେଇଯିବା, ତାର୍ ପରେ ପାଲି ଆସ୍ଲା ଆମର୍ ଶୁଖା ମସଲା ଦେବାର୍ ପାଲି। ଯାହା ଯାହା ମସଲା ବନେଇଥିବେ ଆପଣ, ଶୁଖା ମସଲା ସେଥିରେ ଦେଇଦେବେ। ଆଉ ଦେଖିବେ, ଆଚାର୍ ତ ପୁରା କେତେ ଟେଷ୍ଟି ଲାଗ୍ସି ଯେ, ମୁଇଁ ତ ପୁରା ସେ ଟାଇମ୍ରେ ମତେ ଖେଇ ନାଇଁ ଲାଗୁଥିଲା, କିନ୍ତୁ ମୋର୍ ହାତ୍ ପୁଡ଼ିଯିବା, ସେଟା ବି ଡର୍ ଲାଗୁଥିଲା ମତେ। ଆଚାର୍ ଦେଖୁନ୍, ପୁରା ପରଫେକ୍ଟଲି ରେଡ଼ି ହେଇଛେ। ଆର୍ ଇ ଟାଇମ୍ରେ ଆପଣମାନେ ଯଦି ଚାହେଁବେ, ଯେନ୍ ଡବା ଥି ରଖ୍ବେ, ସେ ଡବାକେ ରେଡ଼ି କରବେ ଆଉ ତାର୍ ଉପରେ ସୁରଷୋ ତେଲ୍ ଗରମ କରବେ, ସୁରଷୋ ତେଲ୍ ଫେର୍ ଥଣ୍ଡା କରବେ, ତାର୍ ଉପରେ ଦେଇପାରବେ। ଭଲ ଲାଗୁଛି। ଫୁପୁଲା ଦାଁତକେ ବଢ଼ିଆ ହେଇଛେ। ଏ ଦେ, ମୋ ମା ମତେ ଦେଲା ଦେ। ଆରେ। ଏ ଦେ। ଗୁଟେ ଆଚାର୍ ତ ବନିଗଲା, ଏଥର ଚାଲୁନ୍ ଆମ୍ ପାପଡ଼ ବାଲା ଆଚାର୍ ବନାମା। ସେଟାକେ ସେନ୍ତା କଢ଼େଇ ନେମା, ଆଉ ତାପରେ ସବୁ ଯେନ୍ ସିଝେଇକି ରଖିବା ସେଟାକେ ଦେଇଦେମା। ଆଉ ଆପଣଙ୍କର ହିସାବେ ଆପଣ ଏଥିରେ ଏବେ ଚିନି ଲଗାବେ। ଯାହାକେ ମିଠା ଦରକାର ଚିନି ଲଗାବେ, ଯାହାକେ ଜହ ଟିକେ ଖଟା ଦରକାର ଟିକେ କମ୍ ଚିନି ଦେବେ। ଆର୍ ଏଇ ଟାଇମ୍ରେ ଆପଣମାନେ ଫୁଡ଼୍ କଲର୍ ବି ୟୁଜ୍ କରିପାରବେ, କିନ୍ତୁ ନିନୁ ଖାଇବା ବୋଲିକରି ମୁଇଁ କେନ୍ସି ଫୁଡ଼୍ କଲର୍ ୟୁଜ୍ ନାଇଁ କରି, କାରଣ ମତେ ବି ଡର୍ ଲାଗ୍ସି, କେନ୍ସି କାଣା କିଛି ଯଦି ବାଇ ମିଷ୍ଟେକ୍ ଟିକେ କାଣା ହେଇଯିବା, ଅସୁବିଧା ହେଇଯିବା ବୋଲିକରି। ଚିନି ସାଙ୍ଗେ ଆପଣ ନୁନ୍ ଦେବେ ଟିକେ, ସାଧା ନୁନ୍, ଆଉ ତାର୍ ସାଙ୍ଗେ ବ୍ଲାକ୍ ସଲ୍ଟ ଟିକେ ଦେଇଦେବେ। ବ୍ଲାକ୍ ସଲ୍ଟ ପଡ଼ଲେ ଯେନ୍ଥିରେ ବି ତାର୍ ଟେଷ୍ଟ ଟିକେ ଏନହାନ୍ସ ହେଇଯାଏସି, ସେଥିର୍ଲାଗି ମୁଇଁ ପ୍ରିଫର୍ କରସି ଯେ ବ୍ଲାକ୍ ସଲ୍ଟ ଦେବାର୍ ଲାଗି। ଆପଣମାନଙ୍କର ଇଚ୍ଛା, ଆପଣଙ୍କୁ ଯଦି ବ୍ଲାକ୍ ସଲ୍ଟର ଟେଷ୍ଟ ଭଲ୍ ନାଇଁ ଲାଗ୍ବାର୍, ଆପଣମାନେ ବ୍ଲାକ୍ ସଲ୍ଟକେ ସ୍କିପ୍ ବି କରିପାରବେ, କିନ୍ତୁ ମତେ ବଢ଼ିଆ ଲାଗ୍ସି, ସେଥିର୍ଲାଗି ମୁଇଁ ବ୍ଲାକ୍ ସଲ୍ଟକେ ଏଥିରେ ମୁଇଁ ଆଡ଼୍ କରିଦେଇଛେଁ। ଆର୍ ଇଟାକେ ବି ଏଥର ଘାଣ୍ଟତେଲ୍ ଯିମା ତବ୍ ତକ୍, ଯେତ୍କି ବେଲ୍ ତକ୍ କି ଏଥିରେ ପାଏନ୍ ଅଂଶ୍ ନାଇଁ ମରବା। ଆର୍ ଘରେ ଆପଣମାନେ ଟିଖ୍ରି ବନାସନ୍, ଜାନିଥିବେ ତ, ହେଇ ବତିଆ ବର୍ଛା କରବେ, ତାପରେ ଗୁଟେ ଥାଲିଟାକେ ଢାଲମା, ଆର୍ 3-4 ଦିନ୍ ଖରା ହେଲା ପରେ ଇଟା ପୁରା ପରଫେକ୍ଟଲି ରେଡ଼ି ହେଇଯିବା। ଆମେ ଯେତେବେଲେ ଛୋଟ୍ ଥିଲୁ, ତ ମୋର୍ ବୁଢ଼ୀ ନାନୀ କେନ୍ତା କରି ଆମ୍ ମାନଙ୍କୁ ସବୁ ପାଚଲାଟେ ପିଚକି ପିଚକି କରି ବିଚଲି, କାଁ କରେ ଥାଲିଟାକେ ଶୁଖାଏ, ସେଟା ଫେର୍ 2 ଦିନ୍ ପରେ ଫେର୍ ତାର୍ ଉପରେ ପିଚକେ, ଏନ୍ତା କରି କରି ସେଟା ଲେନ୍ଦି ପ୍ରୋସେସ୍ ହଉଥିଲା। କିନ୍ତୁ ଇଟା ଯେତେବେଲେ ଜାନ୍ଲୁ ନ, ଇଟା ସହଜିଆ ଲାଗୁଛେ ପ୍ରୋସେସ୍ଟା। ଏବେ ଆପଣଙ୍କର ଦରକାର ହିସାବେ ଯେତ୍କି ହେଇଥିବା, ସେନ୍ତା ଥାଲିଟେ ନେବେ, ଥାଲି ଥି ଜଷ୍ଟ ଟିକେ ଖାଲି ତେଲ୍କେ ଖାଲି ସ୍ପ୍ରେଡ୍ କରିଦେବେ, ତାର୍ ଉପରେ ଢାଲତେଲ୍ ଯିବେ, ଦେଖବେ, ବାକି ଗୋଡ଼ ହାତ ନାଇଁ ପୁଡ଼ାବେ। ମୋରଟା ବହୁତଟେ ଥିଲା, ହେଥିର୍ଲାଗି ମୁଇଁ ବଡ଼ଟେ ଥାଲି ନେଇଛେଁ, ନା ଛୋଟ୍ ଥାଲି ମାନଙ୍କୁ କଲେ ବି ଇଟା ସୁବିଧା ହେଇପାରସି। ଇହାଦେ ତେକେ ଖରା ଦରକାର। ଇହାଦେ ତେକେ 3-4 ଦିନ୍ ଖରା ଶୁଖେଇଦେମା, ଯେନ୍ ଖରା କରଛେ ଯେ ମୁନୁ ଶୁଖିଯିବେ, ଇଟା କାଣା ଶୁଖବାରଟା। କିଏ ଫାଷ୍ଟ ହେବ? ମୁଇଁ ଫାଷ୍ଟ। ଦେଖୁନ୍, ଆମର ନିନୁ ଫାଷ୍ଟ। ନିନୁ ବେଟା ଆମର ଫାଷ୍ଟ ହେବା, ନାଇଁ ବେଟା? ହଁ, ଜଲ୍ଦି ଜଲ୍ଦି ଖାଇ ନଉଛେ ଆମର ନିନୁ। ମୁଇଁ ଫାଷ୍ଟ। ନାଇଁ, ନାଇଁ, ଆମର ନିନୁ ଫାଷ୍ଟ ହେବା। ନମସ୍କାର ସମସ୍ତଙ୍କୁ, ଜୟ ଜଗନ୍ନାଥ। ଆଜି ଆସନ୍ତୁ ଦେଖିବା ଗୋଟେ 38 ସାଇଜର ବ୍ଲାଉଜ କିପରି ଆମେ ପେପର କଟିଂ କରିବା। ଦେଖ, ଦେଖ। ଦେଖେ, ଦେଖେ, ଫାଷ୍ଟ। ଜଲ୍ଦି, ଜଲ୍ଦି। ଖାଇନେ ବେଟା, ଜଲ୍ଦି ଖାଇନେ। ଆମର ନିନୁ ଫାଷ୍ଟ ହେବା ଇହାଦେ। ଆଜକେ ପୁରା ଆମ୍ ହି ଆମ୍ ଏ ଟୋଟାଲରେ। ଆଉ ନିନୁ ସାଙ୍ଗେ ଚାଲିଛେ ଇଟା ଆମ୍ ଖାଇବାର କମ୍ପିଟିସନ୍। ହଁ, ନିନୁ ଫାଷ୍ଟ। ଆଉ ଏନ୍ତା କମ୍ପିଟିସନ୍ କଲେ ନିନୁ ଟିକେ ଜଲ୍ଦି ଜଲ୍ଦି ଖାଇଦେସି ଆମ୍। ଆଉ ଆମ୍ ବି ତାର୍ ହେଲ୍ଥ ଲାଗି ଜରୁରୀ ଏ। ଆଉ ଦେଖୁନ୍, ମୁଇଁ ତାର୍ ନୁ ଜିତିଗଲେ ବି ଛୁଆମାନଙ୍କର ଲାଗି ହାରବାର୍କେ ପଡ଼୍ସି ମା ମାନଙ୍କୁ। ଆଉ ଫାଇନାଲି ସେ ଖୁସ୍ ବି ହେଇଯାଏସି ମୁଇଁ ଜିତିଗଲି ବୋଲିକରି। कभी कभी जीत के भी हारना पड़ता है, है ना बेटा? दिखाओ, फिनिश नहीं हुआ? जीत गई। ये। ସେ ଆମ୍ ପାପଡ଼ ଶୁଖା ହେଇଥିଲା, 3-4 ଦିନ୍ ପରେ ଇଟା ଶୁଖି ଯାଇଥିଲା, ତ ତାହାକେ ମୁଇଁ ଗୁର୍ ଥି ଟିକେ ପାଗମା। ସ୍ଲାଇସ୍ କରି କାଟି ଦେଇଛେଁ। ପୁରା ଦେଖୁନ୍ କେତେ ବଢ଼ିଆ ସ୍ଲାଇସ୍ ସ୍ଲାଇସ୍ ହେଇଛେ, ପୁରା ମିଠା ଲେଖେ ଲାଗୁଥିଲା। ଆର୍ ମିଠା ଆମ୍ ଯେହେତୁ ଥିଲା, ଟିକେ ଟିକେ ପାଚି ଯାଇଥିଲା ବି, ଖଟା ହେନ୍ତେ ହିଁ ନାଇଁ ଥି। ଆଉ ଇଟାକେ ଗୁର୍ ଥି ପାଗେଇ ଦେଲେ ଆହୁରି ଟେଷ୍ଟି ଲାଗ୍ବା। ଗୁର୍ ଖାଲି ମେଲ୍ଟ ହେଇଗଲାନ ପ୍ୟାନ୍ରେ। ଆଉ ତାର୍ ପରେ ଇହାଦେ ପକେଇନେମା ଆମ୍କେ, ସେ ପାପଡ଼ର ସ୍ଲାଇସ୍ ମାନଙ୍କୁ। ତାପରେ ଏଥର ଘାଣ୍ଟତେଲ୍ ଯିମା, ଇଟା ବହଲିଆ ହେବାର୍ ତକ୍। ଆର୍ ଇ ଅବସ୍ଥାରେ ଦେଇଦେମା ଏଥର ସେ ମସଲାକେ, ଯେନ୍ଟା କୁର୍ଲା ଚରେଇଥିଲି, ହେଇ ମସଲା କିଛି ଏକ୍ସଟ୍ରା ନୁହେଁ ହେସି। ଆର୍ ଆପଣଙ୍କର ଇଚ୍ଛା ହିସାବେ ହିଙ୍ଗୁ ଟିକେ ପକେଇ ଦେଖିବେ। ହିଙ୍ଗୁ ଦେଲେ କାଣା ହେସି, ଟେଷ୍ଟ ଟିକେ ଅଲଗା ଲାଗ୍ସି, ମୁଇଁ ହେଥିର୍ଲାଗି ହିଙ୍ଗୁ ଟିକେ ପକାସି। ଆର୍ ହିଙ୍ଗୁ ଡାଇଜେଷ୍ଟ ହେବାରେ ବି ହେଲ୍ପ କରସି, ଆଉ ଅଲଗା କିଛି ନୁହେଁ ହେସି। ସେଟା ଡିପେଣ୍ଡ କରବା ଆପଣଙ୍କର ଚଏସ୍ ହିସାବେ। 650, 650 ପାଞ୍ଚଟା। ହେଇଗଲା କେନେ? 25 ଟଙ୍କା। ଏବେ ଦେଖୁନ୍, ଦୁହି ଆଚାର୍ ପୁରା ରେଡି ହେଇଯାଇଛେ। ଆଉ କୁର୍ଲା ଆଚାର୍ ଜଲ୍ଦି ସରିଯାଏସି, ଏତ୍କି ଟେଷ୍ଟି ଲାଗ୍ସି ଯେ। ଯଦି ଲଙ୍ଗ୍ ଟାଇମ୍ ରଖବାର୍ ଅଛେ, ଆପଣ ଖରାଥି 2-3 ଦିନ୍ ଦେଖେଇଦେବେ, ଯେନ୍ଟାକି ବଢ଼ିଆ ହିସାବେ ରହେସି। ଆର୍ ଦେଖୁନ୍, ଇଟା ସେ ଆମର୍ ଆମ୍ ପାପଡ଼ ଆଚାର୍ କେନ୍ତା ବଢ଼ିଆ ହେଇଛେ ଯେ ପୁରା, ତାମାନେ ପୁରା ଲଟକି ପଡୁଥାଏ ମୁହଁକେ। ତ ଏଟା ଥିଲା ଆଜିର ଆଚାର ବାଲା ଭିଡିଓ, ଆମ୍ ବାଲା ଭିଡିଓ। ଭିଡିଓ କେନ୍ତା ଲାଗଲା କମେଣ୍ଟ କରି ସିଓର ବତାବେ। ବହୁତ ଜଲ୍ଦି ଭେଟମା ନୂଆ ଭିଡିଓରେ, ସେତେବେଳେ ସମସ୍ତଙ୍କୁ ବାଏ।